ଏ ଆନ୍ଧ୍ରା ବୋତଲ ଜୋଲା, ତୋର ଦାନ୍ ନାଇଁ କାଟନ୍ ଲୋକ୍ କହେଲେ। ବୋତଲ ଜୋଲାଲି। ସାଲା ଦାନ୍ ଫେର୍ କାଟଲେ ମୂଷା। ଏଟା କାଣା ବୁଦ୍ଧି କରବୁ କହ? କାଣା ବୁଦ୍ଧି କରବୁ? ଏଟା ଚାଷ୍ ସିନା କରବୁ। ଏଟା କାଣା ବୁଦ୍ଧି କରବୁ? ଏଟା ତ ବୁଡ଼ବାର ବୁଦ୍ଧି ହେ ନାଇଁ। ସାଲା ମୂଷା କେ ନାଇଁ ପାରିଲା ବାବୁ। ଆର୍ ଚାଷ୍ ଛାଡ଼ି ଦେମା ବାବୁ। ମଇଁଷ ରଖମା 10-12 ପଟ, ଗାଈ ରଖମା ଚାର୍ ପାଞ୍ଚ ପଟ, ଏନ୍ତା ଚଲମା, ଆର୍ କାଣା କରମା କହ ଏଟା। ଆଉର୍ ଚାଷ୍ ନେ ନାଇଁ ପୁଷେ, ସାଲା ମୂଷା କାଟୁଛେ, ଓଷ ଲାଗୁଛେ, ଚକଡ଼ା ଖାଉଛେ, ଏଟା କେନ୍ଟାକେ ଦେଖବୁ? କେନ୍ଟାକେ ଦେଖବୁ ଏଟା? ସାଲା ଆଲିଆ ମାନେ ଯେ, ସାଲା ଆଲିଆ ମାନେ ଆସବାନି ନା କେତ୍କେ? ଏଟା ତ ଠିକ୍ ନାଇଁ ହବାର୍ କେ। ତା ଓଡ଼ିଆ ଲୋକ୍ ସବୁ ସାଲା ଟେକୁଛନ୍ ବୋ ସବୁ। ଯା ତ ଏଲା, ଏଲା, ଏଟା ମୋର୍ ଗାଏ ବି ଶୁଖି ଗଲା ବୋ, ପଞ୍ଜରା ଦେଖଲା, ପଞ୍ଜରା ଦିଶଲା ନ ବୋ ଦେଖ। ଏଟାକେ ଭୁକେ ମାରଲା ସାଲା, କାଣା କରବୁ କହ? ଏଲିଆକେ ପୁଷବୁ, ଖାଇବାକେ ଦେବୁ, ପଇସା ଦେବୁ, ଦେବୁ ହେଲେ କାଣା କରବୁ? ଏଟା ସବୁ ଟାକାମି କାମ ଚାଲିଛେ, ସବୁ ଟାକାମି ହଉଛେ।